ହାଇ, ଗୁଡ୍ ମର୍ଣ୍ଣିଂ। ଏବେ ବାଜିଛେ ସକାଲର 8। ଆଉ ଆଜି ଟିକେ ଲେଟ୍‌କେ ଉଠଲି, ତ ଗରମ ପାନି ପିଇବାର କଥା ଆକ୍ଚୁଆଲି ସକାଲ ସକାଲ। ବାକି ଗଲା ଟିକେ ଖରାପ ଅଛେ ବୋଲେ, ଥଣ୍ଡା ଲାଗି ଖରାପ ଅଛେ ବୋଲେ, ଇଟା ଅଦା ଦେଇକରି ଚାହା ଟିକେ ବନେଇକରି ପିଉଛେ। ଆପଣମାନେ ପିଇ ସାରିଲେନ ଚା? ତ ଏବେ ଆସିଗଲା ମୋର୍ ଚା, ଯେନ୍ଟା କି ଅଦା ଦେଇକରି ବନେଇଛେଁ। ଆଉ ଏବେ ପିଇମି ମୁଇଁ ଚା। ଆଉ ଏ ଦେଖୁନ୍, ଇଟା ଏବେ ଉଠୁଛେ ସ୍କୁଲ ନାଇଁ ଯିବାର ଲାଗି କାଏଁସି। ଉଠ ନ, ସ୍କୁଲ ଯିବୁ। ବନ୍ଦ କିଛି ନାଇଁ ହୁଏ, ଥଣ୍ଡାରେ ବୁଲବୁ ବାହାରେ ବୋଇଲେ କେନ୍ତା ହେବା? ଉଠ, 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 ଉଠ। ତ ଆଜ୍ ଠାନୁ ଫିର୍ ଭିଡିଓ ଟିକେ ଷ୍ଟାର୍ଟ କରମି ବୋଲଛେଁ। 2-3 ଦିନ ହେଲା ଟିକେ ଭଲ୍ ନାଇଁ ଲାଗୁଥାଏ ମତେ। ମୁହଁ ବି ପୁରା କେନ୍ତା ଫୁଲି ଯାଇଛେ ଦେଖୁନ୍। ମୋର୍ ମାଇଣ୍ଡ ବି ଖରାପ ହେଇଗଲେ ବୋଲେ ସିଆଡ଼େ ଟିକେ 2 ଦିନ ଟିକେ ବିଜି ରହବାକେ ପଡ଼ଲା। ତ ଫିର୍ ସେ ଭିଡିଓ ଷ୍ଟାର୍ଟ। ଆଉ ଆପଣମାନେ ଚା ପିଇଲେନ କି ନାଇଁ? ଦେଖୁନ୍, ମୁଇଁ ପିଇମି ଏବେ ମୋର୍ ଚା। ଆଉ ଭଲ୍ ଲାଗ୍ସି ଚା, ବାକି ସକାଲୁ ଉଠିକରି ଗରମ ପାନି ହିଁ ପିଇବାର କଥା। ମୋର୍ ହଜବେଣ୍ଡ ବି କହେସନ୍ ଗରମ ପାନି ପିଇବୁ ବୋଲି।